ହେଲୋ ଏଭ୍ରିୱାନ୍, ଜୁହାର, ଜୟ ମା ସମଲେଇ। ଆଉ ଦୁର୍ଗା ପୂଜାର ସମସ୍ତଙ୍କୁ ବହୁତ ସାରା ଶୁଭେଚ୍ଛା, ଶୁଭକାମନା। ଆଜି ବନଉଛେଁ ମୁଇଁ ଗୁଟେ ଦୁର୍ଗା ମାଙ୍କର ଫଟୋଟେ। ବାବୁ ବଏଲା, ମମି, ଆଜି ଦୁର୍ଗା ମାଙ୍କର ଗୁଟେ ଫଟୋଟେ ବନ। ମୋର୍ ତ ଡ୍ରଇଂ ବାବଦରେ ହେତ୍କି କିଛି ଆଇଡ଼ିଆ ନାଇଁନ, ଫିର୍ ବି ଯେନ୍ତା ଜାନଲି ଟିକେ ଟିକେ ସବୁ କରୁଛେଁ। ଫାର୍ଷ୍ଟ ତ ଇଟା ପେନସିଲରେ ମୁଇଁ ଡ୍ରଇଂଟା କରିଦେଲି। ଆଉ ଇଟା ତ ଖାଲି ତାଙ୍କର୍ ମୁହଁ ମୁଇଁ ବନେଇଛେଁ। ଆଉ ଦୁର୍ଗା ମା ଏତେ ସୁନ୍ଦର ନା, କେନ୍ଟା କରମି, କେନ୍ଟା କମି ହେଇଗଲା। ତ ଇଟା ଏକା ସବୁ ମୋର୍ ମାଇଣ୍ଡରେ ଇହାଦେ ଚାଲୁଥାଏ ଡ୍ରଇଂ କଲା ବେଲେ। ତାଙ୍କର୍ ନେକଲେସ୍, ଇୟରିଙ୍ଗ, ଇଟା ସବୁ ଇହାଦେ ବନାଲି। ଆଉ ଇଟା ଦେଖୁନ୍, କଲର୍ ପେନସିଲ୍ ପାଖେ ରଖିଛେଁ। ବାବୁ ଇଟା ପାଖେ ଆନି ଆନି ମତେ ଦଉଥାଏ, ତାର୍ ପରେ ଇଟା କର, ସେଟା କର ବୋଲି। ଆଉ ସେ ବହୁତ ଖୁସ୍ ଦେଖିକରି। ଆଉ ଆପଣମାନେ ବି କମେଣ୍ଟ ମାଧ୍ୟମରେ ଜଣାବେ ଦୁର୍ଗା ମାଙ୍କର ଇ ଫଟୋଟା କେନ୍ତା କାଣା ବନେଇ ପାରିଛେଁ। ଆପଣମାନଙ୍କର ଗୁଟେ କମେଣ୍ଟଟେ, ଲାଇକ୍ଟେ ନା ମତେ ବହୁତ ଖୁସ୍ ଲାଗିଯାଏସି। ମୁଇଁ ଗୁଟେ ଭିଡ଼ିଓଟେ ଦେଇ ସାରିଲା ପରେ ଦେଖିମି ଆପଣମାନଙ୍କର ଯେନ୍ ସୁନ୍ଦର ସୁନ୍ଦର କମେଣ୍ଟ ମାନେ ଆସିଥିସି, ଗୁଟେ ଗୁଟେ ଲାଇକ୍ କରି ଦେଇଥିବେ। ତ ଦେଖୁନ୍, ଫାଇନାଲି ହେଇଗଲା ଦୁର୍ଗା ମାଙ୍କର ଫଟୋ। ତ ସିଓର କମେଣ୍ଟ ମାଧ୍ୟମରେ ଜଣାବେ। ତ ସମସ୍ତଙ୍କୁ ଦୁର୍ଗା ପୂଜାର ଫେର୍ ଥରେ ବହୁତ ସାରା ଶୁଭେଚ୍ଛା, ବହୁତ ଏନ୍ଜୟ କରୁନ୍ ଦୁର୍ଗା ପୂଜାକେ। ତ ଠିକ୍ ଅଛେ, ଆଜିର ଇ ଭିଡ଼ିଓକେ ମୁଇଁ ଇନେ ଏଣ୍ଡ କରୁଛେଁ। ଚ୍ୟାନେଲରେ ଯେନ୍ ମାନେ ନୂଆ ଅଛନ୍, ଟିକେ ସବସ୍କ୍ରାଇବ୍ କରି କରି ଯିବେ। ଡେଲି ରୁଟିନ୍ ବ୍ଲଗ୍ ବି ଆଏସି ମୋର୍, ଯାଇକରି ଟିକେ ଦେଖି ଦଉଥିବେ। ତ ରହିଲି ମୁଇଁ, ଜୟ ମା ଦୁର୍ଗା।